ହ୍ୟାଲୋ ସାଙ୍ଗମାନେ, ଫିର୍ ଥରେ ସ୍ୱାଗତ କରୁଛେଁ ମୋର୍ ନୂଆ ଭିଡିଓକେ। ତ ଆଜି ଆମେ ୱାନ୍ ଟକ୍ସର ବ୍ଲାଉଜ୍ କାଟବାଟା ଶିଖ୍ମା। ତ ଇଟା ହଉଛେ ଅସ୍ତର କପଡ଼ା ଆଉ ଇଟା ହଉଛେ ମେନ୍ କପଡ଼ା। ତ ଇଟା 32 ସାଇଜର ବ୍ଲାଉଜ୍ ଏ। ତ ଆମେ ପହେଲା ମେଜରମେଣ୍ଟକେ ଦେଖିନେମା। ତ କାନ୍ଧ ହଉଛେ 10 ଇଞ୍ଚ, ଲମ୍ବା ହଉଛେ 13 ଇଞ୍ଚ, ଛାତି 32 ଇଞ୍ଚ, ଅଣ୍ଟା 28 ଇଞ୍ଚ, ହାତର ଲମ୍ବା 5 ଇଞ୍ଚ ଆଉ ମହୁରି 5 ଇଞ୍ଚ। ତ ଚାଲୁନ୍ ଆମେ ଇ ହିସାବେ ବ୍ଲାଉଜର କଟିଂ କର୍ମା। ତ ଆମେ କପଡ଼ାକେ ପହେଲା ଏନ୍ତା ଦୁଇ ପ୍ରସ୍ତ କରି ସାଇଜ୍ କରି ରଖିନେମା। ଚେଷ୍ଟ ହଉଛେ 32 ଇଞ୍ଚ, ତ ଆମେ ଇନୁ 10 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଦେଖୁନ୍, 10 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା ଆଉ ତାପରେ କପଡ଼ାକେ ଆମେ ସେଇ ହିସାବେ ସାଇଜ୍ କରି ରଖିନେମା। ତାପରେ ଆମେ ଲେନ୍ଥର ଚିହ୍ନା ଦେମା। ତ ଲେନ୍ଥ ଅଛେ 13 ଇଞ୍ଚ, ତ ଆମେ ଯଦି କମର୍ ପଟି ଜୁଡ଼ାମା ତ 14 ଇଞ୍ଚରେ ଚିହ୍ନା ଦେମା, ଆଉ କମର୍ ପଟି ନାଇଁ ଜୁଡ଼ାମା, କପଡ଼ାକେ ମେନ୍ ଫେବ୍ରିକ୍କେ ଫୋଲ୍ଡ କର୍ମା ବେଲେ ଆମେ 13.5 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ତାପରେ ଆମେ କାନ୍ଧ ନେମା 5.5 ଇଞ୍ଚ, ତ ଆମେ 5.5 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ତାପରେ ଇନୁ ତଲକେ ବି ଆମେ କାଖ ଗୁଲି ବାହାର କରାବାର୍ ଲାଗି ଇନୁ 5.5ରେ ଗୁଟେ ଚିହ୍ନାଟେ ଦେଇଦେମା। ତାପରେ ଚେଷ୍ଟ ଅଛେ 32, ତ ଚାର୍ ଭାଗ କଲେ 8 ଇଞ୍ଚ, 8 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଅଣ୍ଟା 28 ଅଛେ, ତ ଚାର୍ ଭାଗ କଲେ 7 ଇଞ୍ଚ ହଉଛେ, ତ ଆମେ 7 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଆଉ ଆମେ ସିଲେଇ କରବାର୍ ଲାଗି 2-2 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଆଉ ଏନ୍ତା ଆମେ ଗାର ଟାଣିଦେମା। ଦେଖୁନ୍, ଏନ୍ତା କପଡ଼ା ଛାଡ଼ି କରି ଆମେ ଏନ୍ତା କରି ଗାର ଟାଣିଦେମା। ଇଟା ହେଇଗଲା। ତାପରେ ଆମେ ପଛ ଗଲା ବାହାର କରାମା। ତ ଆମେ ପଟି ନେମା ଇନୁ 5.5 ଇଞ୍ଚ, 5.5ରେ ଗୁଟେ ଚିହ୍ନାଟେ ଦେଇଦେମା। ଆଉ ସୋଲ୍ଡରରେ ଆମେ 2.2 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଆଉ ଇଆଡ଼କେ 2.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଆଉ ଏଟାକେ ଆମେ ବକ୍ସ ତିଆରି କରିଦେମା। ଦେଖୁନ୍, ତାପରେ ଆମେ ଇନୁ ଗଲାର ସେପ୍ ଦେଇଦେମା। ଦେଖୁନ୍, ଗଲାର ସେପ୍ ଏନ୍ତା କରି ଦେଇଦେବେ, ଗୋଲ୍ ହେଇକରି। ଦେଖୁନ୍, ଏନ୍ତା ଗୋଲ୍ ସେପ୍ ଦେଇଦେବେ। ତ ଏଇଟା ଗଲା ବାହାରିଗଲା। ତାପରେ ଆମେ କାଖ ଗୁଲେଇ ବାହାର କରାମା। ତ ଇନୁ 1 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଆଉ ତଲକେ ଲମ୍ବା ଆମେ 5.5 ଇଞ୍ଚ, ତ ଆମେ ତାକେ ଦୁଇ ଭାଗ କରିଦେମା। ଆଉ ଦୁଇ ଭାଗର ଭାଗିଏରେ ଆମେ ଏନ୍ତା କରି ଚିହ୍ନାଟେ ଦେଇଦେମା। ଦେଖୁନ୍, ତାପରେ ଇ ପଏଣ୍ଟରୁ ଏନ୍ତା କରି କାଖ ଗୁଲି ଆମେ ବାହାର କର୍ମା। ଦେଖୁନ୍, କାଖ ଗୁଲି ଇଟା ହେଇଗଲା। ଦେଖୁନ୍, ଇଟା କାଖ ଗୁଲି ହେଲା। ଆଉ ତଲକେ ଆମେ ଦୁଇ ସୁତ୍ରେ ଫେର୍ ଟିକେ ଚିହ୍ନା ଦେଇଦେମା କାଖ ଗୁଲି ପୁରା। ଦେଖୁନ୍, ଏନ୍ତା କରି କାଖ ଗୁଲି କଲେ ଭଲ୍ ଫିଟିଂ ରହେସି। ତ ଏନ୍ତା କରି ଚିହ୍ନା ଦେବେ ଆଉ ପଛ ଫାଲ୍ର ମେଜରମେଣ୍ଟ ଦେବେ। ତାପରେ ଆମେ ତାକେ କଟିଂ କରିଦେମା। ଦେଖୁନ୍, ଇଟା ପଛ ଫାଲ୍ର କଟିଂ ହେଇଗଲା। ତାପରେ ଆମେ ଆଗ ଫାଲ୍ର କଟିଂ କର୍ମା। ତ କପଡ଼ାକେ ଆମେ ଏନ୍ତା ଫେର୍ ଦୁଇ ପ୍ରସ୍ତ କରି ରଖିନେମା। ତାପରେ ପଛ ଫାଲ୍କେ ତା ଉପରେ ଏନ୍ତା ଆମେ ରଖିନେମା। ଦେଖୁନ୍, ଇଆଡ଼କେ ଅଧା ଇଞ୍ଚ ଛାଡ଼ି କରି ଆମେ ରଖ୍ମା। ଏନ୍ତା ସାଇଜ୍ କରି ରଖିଦେଲା ପରେ ତାପରେ ଆମେ ତଲ୍କେ ଆମେ 1 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଦେଖୁନ୍, 1 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଆଉ ଆମେ ଏନ୍ତାକି ଗାର ଟାଣିଦେମା। ଦେଖୁନ୍, ଗାର ଟାଣିଦେମା। ତାପରେ ଆମେ ଯେନ୍ତା ଅଛି ଇଟା ଚିହ୍ନା, ଆମେ ସେନ୍ତା ଚିହ୍ନା ଦେଇଦେମା। ଦେଖୁନ୍, ଇଟା ଯେନ୍ତା ଚିହ୍ନା ଅଛି ସେନ୍ତା ଚିହ୍ନା ଦେଇଦେମା। ତାପରେ ଆମେ ତାର କଟିଂ କରିଦେମା। ତାପରେ ଆମେ ଇନୁ ଆଗ ଗଲା ବାହାର କରାମା। ତ ଇନୁ 2.2 ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା ଓ ତଲକେ ଆମେ 6 ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା। ଆଉ ଇଆଡ଼କେ 2.5 ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା। ତାପରେ ଆମେ ବକ୍ସଟେ ତିଆରି କରିଦେମା। ଆଉ ତାପରେ ଆମେ ଇନୁ ଗୋଲ୍ ସେପ୍ ଦେଇଦେମା। ଦେଖୁନ୍, ଇଟା ଆଗ ଗଲା ବାହାରିଗଲା। ତାପରେ ଅଣ୍ଟା 7 ଇଞ୍ଚ ଅଛେ, ତ ଆମେ ଦୁଇ ଭାଗ କଲେ 3.5 ଇଞ୍ଚ ହଉଛେ। ତ ଆମେ 3.5 ଇଞ୍ଚରେ ଅଧା ଇଞ୍ଚ ଜଏଣ୍ଟ କରିଦେମା ଆଉ ଚିହ୍ନଟେ ଦେଇଦେମା। ଉପରକେ ବି ଆମେ 4 ଇଞ୍ଚରେ ଚିହ୍ନଟେ ଦେଇଦେମା ଆଉ ଏନ୍ତା କରି ଗାର ଟାଣିଦେମା। ଆଉ ଦୁଇ ସାଇଡ଼୍ରେ ଅଧା ଅଧା ଇଞ୍ଚ ଚିହ୍ନା ଦେଇକରି ଆମେ ଏନ୍ତା ଗାର ଟାଣିଦେମା ତେରଛା ତେରଛା କରି କରି। ଦେଖୁନ୍, ଇଟା ୱାନ୍ ଟକ୍ସ ବାହାରିଗଲା। ତାପରେ ଆମେ କାଖ ଗୋଲେଇ ସେପ୍ ଦେମା, ଅଧା ଇଞ୍ଚରେ ଚିହ୍ନଟେ ଦେଇଦେମା ଆଉ ଏନ୍ତା ସେପ୍ ଦେଇଦେମା। ଆଗ ପଟର କାଖ ଗୋଲେଇ ଏନ୍ତା ଅଧା ଇଞ୍ଚ ସେପ୍ ଦେଇଦେମା। ତାପରେ ଆମେ କଟିଂ କରିଦେମା। ଦେଖୁନ୍। ତାପରେ ଦେଖୁନ୍, ଇଟା ପଛ ଫାଲ ଆଉ ଆଗ ଫାଲର କଟିଂ ହେଇଗଲା। ତାପରେ ଆମେ ହାତର କଟିଂ କର୍ମା। ତ ହାତ୍ କାଟବାର୍ ଲାଗି ପହେଲା ଆମେ କପଡ଼ାକେ ଏନ୍ତା ଚାର୍ ପରସ୍ତ କରି ରଖିନେମା। ତାପରେ ହାତର ଲମ୍ବା ଅଛି 5 ଇଞ୍ଚ, ତ ଆମେ 6 ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା। ଦେଖୁନ୍, ତାପରେ ଗାର ଟାଣିଦେମା। ତାପରେ ଆମେ ଲମ୍ବା ହାତ୍ ଥିଲେ ଆମେ 3 ଇଞ୍ଚରେ ଚିହ୍ନା ଦେମା, ଆଉ ଛୋଟ୍ ହାତ୍ ଥିଲେ ଆମେ 2.5 ଇଞ୍ଚରେ ଚିହ୍ନା ଦେମା। ତ 2.5 ଇଞ୍ଚରେ ଆମେ ଚିହ୍ନଟେ ଦେଇଦେମା, ଆଉ ଏନ୍ତା କରି ଗାରଟେ ଟାଣିଦେମା। ତାପରେ ଆମେ ମହୁରି ନେମା 5 ଇଞ୍ଚ, 5 ଇଞ୍ଚରେ ଚିହ୍ନଟେ ଦେଇଦେମା। ତାପରେ ଆମେ କାଖ ଗୁଲି ବାହାର କରାବାର୍ ଲାଗି ଆମେ ପଛ ପଟକେ ନେଇଯିମା, ଆଉ ଆମେ ଦେଖୁନ୍, ଇନୁ ଇନକେ ଆମେ ମାପି ନେମା। ଦେଖୁନ୍, ଇନୁ ଇନକେ ହଉଛି 6.5 ଇଞ୍ଚ। ତ ଆମେ ଇନୁ 6.5 ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା। ଦେଖୁନ୍, ତାପରେ ଇନୁ ଆମେ ଗାର ଟାଣିଦେମା। ତାପରେ 6.5 ଇଞ୍ଚକେ ଆମେ ଦୁଇ ଭାଗ କରିଦେମା। ଦୁଇ ଭାଗ କରି ସାରିଲା ପରେ ଆମେ ଇନୁ ଗୁଟେ ଚିହ୍ନଟେ ଦେଇଦେମା। ଦେଖୁନ୍, ତାପରେ ଆମେ ଇନୁ ଇନକେ ଗାରଟେ ଟାଣିଦେମା। ଦେଖୁନ୍, ତାପରେ ଇନୁ ଅଧା ଇଞ୍ଚରେ ଗୁଟେ ଚିହ୍ନଟେ ଆମେ ଦେଇଦେମା। ଦେଖୁନ୍, ଅଧା ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା। ତାପରେ ଆମେ ଗୋଲ ସେପ୍ ଦେଇଦେମା। ଦେଖୁନ୍, ହାତ ଇଟା ବାହାରିଗଲା। ତାପରେ ଆମେ ହାତର କଟିଂ କରିଦେମା। ଦେଖୁନ୍, କଟିଂ କରି ସାରିଲା ପରେ ତାପରେ ଆମେ ଇନୁ ଆଗ ସେପ୍ ଦେମା। ତ ଅଧା ଇଞ୍ଚ ଇନକେ ଦେଇଦେମା ଆଉ ଆଗ ସେପ୍ ଏନ୍ତା କରି ଦେଇଦେମା। ଦେଖୁନ୍, ଇଟା ହାତର ଆଗ ସେପ୍ ବାହାରିଗଲା। ଦେଖୁନ୍, ଏନ୍ତା କରି କଟିଂ କରିବେ ସବୁବେଲେ ହାତ ପୁରା ଫିଟିଂରେ ରହେସି, ଭଲ୍ ରହେସି। ତ ଇଟା ଦେଖୁନ୍, ହାତ ବାହାରିଗଲା। ତାପରେ ଆମେ ମେନ୍ କପଡ଼ାକେ କାଟ୍ମା। ତ କପଡ଼ାକେ କାଟବାର୍ ଲାଗି ପହେଲା ଆମେ ତାକେ ସାଇଜ୍ କରି ରଖିନେମା। ତାପରେ ଆମେ ତାର କଟିଂ କର୍ମା। ପହେଲା ଆମେ ହାତର କଟିଂ କରିଦେମା। ପହେଲା ହାତକେ ଆମେ ବାହାର କରିନେମା। ଦେଖୁନ୍, ଇଟା ହାତ ବାହାରିଗଲା। ହାତ ବାହାରି ସାରିଲା ପରେ ତାପରେ ଆମେ କପଡ଼ାକେ ଏନ୍ତା ସାଇଜ୍ କରି ରଖିନେମା। ଦେଖୁନ୍, ଇଟା ସାଇଜ୍ କରି ରଖିନେମା। ତାପରେ ଆମେ ପଛ ଫାଲକେ ଏନ୍ତା କରି ଥୁଇଦେମା। ତଲକେ ଆମେ କପଡ଼ା ଫୋଲ୍ଡ କର୍ମା, ତ ସେଥିର୍ ଲାଗି ଆମେ 1 ଇଞ୍ଚ ଛାଡ଼ି କରି କପଡ଼ା ରଖ୍ମା। ତାପରେ ଆମେ ତାର କଟିଂ କର୍ମା। ତାପରେ ଆମେ ଆଗ ଫାଲର କଟିଂ କର୍ମା। ତ ଇଟା ୱାନ୍ ଟକ୍ସ ବ୍ଲାଉଜର କଟିଂ ଥିଲା। ଆଶା କରୁଛେଁ ସମସ୍ତେ ବୁଝି ପାରିଥିବେ। ଆଉ ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ। କମେଣ୍ଟ କରବେ, ଆଉ ନୂଆ ଯେନ୍‌ମାନେ ଆସିଛନ୍ ସବସ୍କ୍ରାଇବ୍ କରବେ। ରହିଲି, ଜୟ ଜଗନ୍ନାଥ।